ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ନମସ୍କାର। ମୁଇଁ ଲିପ୍ସା ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମରି ଚ୍ୟାନେଲ ଲିପ୍ସା ସମ୍ବଲପୁରୀ ଫ୍ୟାମିଲି ବ୍ଲଗକେ। ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆମେମାନେ ବି ଭଲ୍ ଅଛୁଁ। ଆଉ ଆଜି ତାରିଖ ହେଇଗଲାନ 24 ତାରିଖ, ଆଉ ଦିନ ହଉଛେ ଶନିବାର। ଆଉ ଶନିବାର ରବିବାର ତ ମାର ଛୁଟି, ସେଥିଲାଗି ଆଜି ଡେରି ହେଇଗଲାନ, ମାନେ ସବୁ କାମ ସାରବାଟା। ଆମେ ବାକି ଦିନ ସବୁ ହରବର କରିକିନା କରସି, କିନ୍ତୁ ଶନିବାର ରବିବାର ଟିକେ ସୁସ୍ତା କରସି। ବେଲେ ଏଇଟା ଏଖେନ୍ ସକାଲର ସବୁ ବାସି କାମ କରି ସାରଲି, ତାରପରେ ଗାଧି ବୁଡ଼ିକିନା ଏଇଟା ପୂଜା ବି ସାରିଦେଲିନ। ଆଉ ଏଖେନ୍ ଟାଇମ ହଉଛେ ଏଇଟା 8, ଆଉ ମା ବାବୁକେ ବୁଲେଇ ନେଇଛନ୍। ବେଲେ ମୁଇଁ ଏଇଟା ଗାଧି ପକାଲି, ଘରର କାମ ସାଇଲି, ତାରପରେ ଗାଧଲି, ପୂଜା କଲି। ବାବୁ ନୁହେଁ ଆସେ ବୁଲିକିନା, ବୁଲି ଯାଇଛନ୍ ସେମାନେ। ବେଲେ ଏଇଟା ସବୁ ସାରିଦେଲିନ। ତାହେଲେ ଚାଲୁନ୍, ମୁଇଁ ଆଜି କାଣା କାଣା କରୁଛେଁ ଯେ ଫିର୍ ଆପଣମାନକେ ଦେଖାବି। ଆପଣମାନେ ଭିଡିଓଟାକେ ଦେଖୁନ୍ ଆଉ ଏନ୍ଜୟ କରୁନ୍। ତାହେଲେ ଚାଲୁନ୍, ମୁଇଁ କାଣା କାଣା କରୁଛେଁ ଯେ ଫିର୍ ଆପଣମାନକେ ଦେଖାବି। ଫିର୍ ଆପଣମାନଙ୍କର ସାଙ୍ଗେ ମୁଇଁ ପଛେ କଥା ହେବି। ଆଉ ଏଇଟା ଦେଖୁନ୍, ମୁଇଁ ପୂଜା କରି ସାରିଦେଲିନ। ଦେଖୁନ୍, ପୁରା ସୁନ୍ଦର ଦେଖା ଯାଉଛେ ଆଉ ଠାକୁର ଘରଟା। ପୂଜା ପାଠ ସାରିଦେଲିନ। ଏଖେନ୍ ଯାଉଛେଁ ନାସ୍ତା ପତର ଯାହା ବି ରନ୍ଧା ବଢ଼ା କରବି। ଆଉ ଏଇଟା ଦେଖୁନ୍, ଆମର ଆଡ଼େ କେତେଟେ ବର୍ଷା ହଉଛେ। ଆପଣମାନଙ୍କର ଆଡ଼େ ହଉଛେ କି ନାଇଁ ହେବାର ଯେ କମେଣ୍ଟ କରବେ। ଆମର ଆଡ଼େ ତ 2 ଦିନ ହେଲାନ ପୁରା କାଲିନୁ ବର୍ଷା, କାଲି ରାତ ନାଇଁ, ପରଦିନ ରାତିନୁ ବର୍ଷା ହଉଛେ କଣ୍ଟିନ୍ୟୁ ଯେ ଆଜି ଯାକେ ବି ଏଇଟା ବର୍ଷା ଛାଡ଼ବାର ନାଁ ନାଇଁ ଧରବାର। ମାନେ ପୁରା ହଉଛେ, ଫେର୍ 5 ମିନିଟ୍ କି 10 ମିନିଟ୍ ଛାଡ଼ି ଦଉଛେ, ଫେର୍ ବର୍ଷା ହଉଛେ। ଏଇଟା ଦେଖୁନ୍ କେତେ ଜୋରେ, ଆଉ ପାଣି ବି କେତେ ଜମି ଯାଇଛେ ଦେଖୁନ୍ ଇନା ବାହାରଟା। ଆଡ଼େ ମୁଇଁ ଝରକା ନା ଠିଆ ହେଇଛେଁ, ତାର ପାଖେ ଦେଖଉଛେ ଏଇଟା, ବାହାରକେ ନାଇଁ ଯାଇନ, ବହୁତଟେ ହିଁ ବର୍ଷା ହଉଛେ। ଏଖେନ୍ ଏଇଟା ଟିକେ ଜଷ୍ଟ କମିଛେ। ଏଇଟା କଥା ହେଇ ସାରିଲା ପରେ ଏଇଟା ମୁଇଁ କିଚେନ୍‌କେ ପଲେଇ ଆସିଛେଁ, ଆଉ ନାସ୍ତା ପତର ବି ସରିଗଲାନ। ଆଉ ଏଇଟା ମୁଇଁ ବନଉଛେଁ କଲରା ଆଉ ଆଲୁର ଭଜା, ମାନେ ଫ୍ରାଏ ପ୍ୟାନ୍ ନା ନାଇଁ ଛାନବାର, ଏଟାକେ ଫ୍ରାଏ ପ୍ୟାନ୍ ନା ହିଁ ଭାଜି ଦଉଛେଁ। ଆଉ ଏଇଟା ଦେଖୁନ୍, ମୋର୍ ଭଜା ବି ରେଡି ହେଇଗଲାନ। ଆଉ ଆପଣମାନକେ ତ ମୁଇଁ କେତେ ଥର ଦେଖେଇଛେନ କଲରା ଆଉ ଆଲୁର ଚିପ୍ସ। ଆଉ ଯେନ୍ତା କି କହିଛେଁ, ଆମର୍ ଘରେ ଟିକେ ଭଜା ଭୁଜିଟା ଟିକେ କଲରାର ଖାଲି ହେନ୍ତା ଭାଜିଲେ ଟିକେ ପସନ୍ଦ ନାଇଁ କରନ୍, କିନ୍ତୁ ଏନ୍ତା କଲରା ଆଲୁକେ ପୁରା ସୁଖା, ପୁରା ଲାଲ କରିକିନା ଚିପ୍ସ ଛାନଲେ ବେଶୀ ପସନ୍ଦ କରସନ୍। ଏଇଟା ବି ଆପଣମାନେ ଚିପ୍ସ କହିପାରବେ। ଏଇଟା ମୁଇଁ କମ୍ ତେଲ୍ ନା ବନେଇଛେଁ, ହେଥିଲାଗି ଫ୍ରାଏ ପ୍ୟାନ୍ ନା କରିଦେଇଛେଁ। ଆଉ ଏଇଟା ଦେଖୁନ୍, ମୋର୍ ରେଡି ବି ହେଇଗଲାନ କଲରା ଭଜା। ସାଧା ସିମ୍ପଲ୍ ହିଁ ଲଞ୍ଚ ଏ। ତାରପରେ ଏଇଟା ମୁଇଁ ମୁନଗା, ଆଲୁ ଆଉ ବାଇଗଣର ତରକାରୀ କରବି। ହେଥିଲାଗି ଏଇଟା ମୁଇଁ କଢ଼େଇ ନା ପାଏନ୍ ଦେଇ ଦେଇଛେଁ। ପାଏନ୍‌ଟା ଦେଖୁନ୍ ମୋର୍ ଗରମ ହେଇଗଲାନ। ତାରପରେ ଏଇଟା ମୁଇଁ ନୁନ୍ ଦେଇ ଦେଇଛେଁ। ନୁନ୍ ହଳଦୀ ଦେଇକିନା ତାରପରେ ମୁନଗାକେ ଯେନ୍ କାଟିକିନା ରଖିଛେଁ, ସେଟାକେ ଦେଇଦେବି। ଆଉ ପୁରା କଲି ହିଁ ଏ, ଦେଖିଲେ ଆପଣମାନେ ଜାନିପାରୁଥିବେ। ଏଟାକେ ବେଶୀ ସିଝାବାର ନାଇଁନ, ଟିକେ ଜଷ୍ଟ ଏଟା ହାଲକା ସିଝେଇ ଦେଲି। ଆଉ ଦେଖୁନ୍, ଏଟା ସିଝି ବି ଗଲା ହାଲକା। ତାରପରେ ଏଟା ମୁଇଁ ବାଇଗଣକେ ଲମ୍ବା ଲମ୍ବା କାଟିକିନା ଏଟା ମୁଇଁ ଦେଇ ଦେଇଛେଁ। ଆଉ ଗୁଟେ ଆଲୁ ବି ଦେଇଦେବି ନା, ଏଟା ଆଲୁକେ ବି ଦେଇ ଦେଇଛେଁ ନ। ଆଉ ଏଟା ସିଝା ତରକାରୀ କରିଛେଁ। ଆଉ ଯେନ୍ତା କି କହିଛେଁ ଆପଣମାନକେ, ଆମର୍ ଘରେ ଟିକେ ମସଲା ଦିଆଟା ପସନ୍ଦ ନାଇଁ କରନ୍, ସିଝାଟା ଖାଇସନ୍। ସେଥିଲାଗି ଏଟା ମୋର୍ ଡାଇଲ୍‌କେ ବି ପରଜି ଦେଇଛେଁ ନ। ସେଥିଲାଗି ପ୍ରାୟ ଟାଇମ୍ ଆମର୍ ଘରେ ସିଝା ହିଁ ବନସି। ଆଉ ମସଲା ଦିଆଟା ଖାଲି ମାଛ, ମାଂସ ଏସବୁ ବନଲେ ହିଁ ମସଲା ଦିଆ କରସୁଁ। ଆଉ ବାଇଚାନ୍ସ ଯଦି କେବେ କାହାକେ ଇଚ୍ଛା ଲାଗଲା, ତାହେଲେ କରସୁଁ, ନାହେଲେ ନାଇଁ କରୁଁ। ଆଉ ଏଟା ତେଲ୍ ଦେଇକିନା ଜିରାକେ ଦେଇଦେଲି, ତାରପରେ ଲେସୁନ୍ ଆଉ କଞ୍ଚା ମିର୍ଚାକେ ଦେଇ ଦେଇଛେଁ। ଆଉ ଏଖେନ୍ ଯେନ୍ ସିଝେଇକିନା ରଖିଛେଁ ମୁନଗା ଆଲୁକେ, ମୁନଗା ଆଲୁ ବାଇଗଣର, ସେଟାକେ ଦେଇଦେବି। ଏଟା କସ୍ତୁରୀ ମେଥି ବି ଟିକେ ଦେଇ ଦେଇଥିଲି। ଆଉ ଦେଖୁନ୍, ଏଟା ଦେଇଦେଲି ନ ତରକାରୀକେ ବି, ମାନେ ଯେନ୍ ସିଝେଇକିନା ରଖିଥିଲି। ଆଉ ଏନ୍ତା ହିଁ କରିଛେଁ। ମସଲା ଦିଆଟା ତ ପସନ୍ଦ ନାଇଁ କରନ୍, ସେଥିଲାଗି ସିଝା। କଞ୍ଚା ଲଙ୍କା ଦୁଇଟା ଦେଇ ଦେଇଛେଁ। ଆଉ ଏଟା ଭଜା ଜିରା ଗୁଣ୍ଡ ଟିକେ ଦେଇ ଦେଇଛେଁ, ଭଜା ଜିରା ଆଉ ଲଙ୍କା ଗୁଣ୍ଡ। ଆଉ ସବୁଠିନେ ମୁଇଁ ଡାଲି ନା ବି ହେଇଟା ଦେସିଁ, ତରକାରୀ ନା ବି, ସବୁ ଯେନା ବି ରନ୍ଧା ବଢ଼ା କରସିଁ ତରକାରୀ ପତର, ଇ ଭଜା ଲଙ୍କା ଗୁଣ୍ଡ ହିଁ ଦେସିଁ, ଜିରା ଆଉ ଲଙ୍କାକେ ଯେନ୍ ଭାଜିକିନା ରଖିଥିସି। ଆଉ ଦେଖୁନ୍, ଇଟା ମୋର୍ ତରକାରୀ ବି ରେଡି ହେଇଗଲାନ। ଆଉ ଆଜିନୁ ତ ଶ୍ରାବଣ ମାସ ଢୁକିଗଲା, ଆଜିନୁ ଖାଲି ଭେଜ୍ ହିଁ ଦେଖାଯିବା, ନନଭେଜ୍ ନାଇଁ ଦେଖାଯାଏ। ନନଭେଜ୍ ତ ଆଜିନୁ ରନ୍ଧା ହିଁ ନାଇଁ ଯାଏ। ଶ୍ରାବଣ ମାସ ସରବାର୍ ଯାକେ ଏଖେନ୍ ଆପଣମାନେ ମୋର୍ ଇନା ରନ୍ଧା ବଢ଼ା ନା ଆପଣମାନେ ଖାଲି ଭେଜ୍ ହିଁ ଦେଖିପାରବେ। ଆଉ ଏଇଟା ମୋର୍ ତରକାରୀ ବି ରେଡି। ଆଉ ଏଟା ଖାଇସାଇଲା ପରେ ମୁଇଁ ରାତିକା ଭଏସ୍ ଓଭର୍ ଦଉଛେଁ। ଆଉ ସତେ ବହୁତ ହିଁ ଟେଷ୍ଟି ଲାଗିଥିଲା। କେନ୍ ମାନେ ଏନ୍ତା କରସନ୍ ଯେ କମେଣ୍ଟ କରବେ, ଆଉ ନାଇଁ କରନ୍ ତାହେଲେ ବି ଯଦି ଭଲ୍ ଲାଗଲା ଆପଣମାନକେ, ତାହେଲେ କରିକିନା ଖାଇ ଦେଖିବେ। ଆଉ ମସଲା ଦିଆଟା ନା ସବୁବେଲେ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ, ସେଥିର୍ଲାଗି ଦିନେ ଦିନେ ନା ସିଝା କରିକିନା ବି ଖାଇଲେ ଭଲ୍ ଏ। ଆଉ ପ୍ରାୟ ଜଣ ଅଛନ୍ ମସଲା ଦେଇକିନା ବନାସନ୍, ସିଝା ଯଦି ନାଇଁ ବନାନ୍ ତାହେଲେ ବନେଇକିନା ଖାଇ ଦେଖିବେ। ଆଉ ଏଇଟା ଦେଖୁନ୍ ମାଖନ୍ ଶାଗ୍, କାଲି ବି ରାନ୍ଧିଥିଲି, ଏଇଟା ଆଉ ଟିକେ ଥିଲା, ଆଜି ବି ରାନ୍ଧିଛେଁ। ଆଉ ଆମର୍ ଘରେ ମାଖନ୍ ଶାଗ୍ ସମସ୍ତଙ୍କର ଫେଭରେଟ୍ ଏ। ମା ବି ଖାଇସନ୍, ଆଉ ହଜବେଣ୍ଡ ବି ଖାଇସନ୍, ଆଉ ନାନୀର ବି ପସନ୍ଦ। ନାନୀ ବି ଭଲ୍ ଖାଇସନ୍, ନାନୀକେ ବି ବହୁତ ପସନ୍ଦ ଆଏସି। ହେଲେ ନାନୀ ତ ଏଖେନ୍ ତାଙ୍କର୍ ଶାଶୁ ଘରେ ଅଛନ୍, ଇନା ନାଇଁନ। ନାଇଁହେଲେ ସେମାନେ ଥିଲେ ବି ତାଙ୍କର୍ ବି ପସନ୍ଦ, ସେନ ସେମାନେ ଖାଉଛନ୍। ଆଉ ଏଇଟା ଦେଖୁନ୍, ମାଖନ୍ ଶାଗ୍ ବି ରେଡି ହେଇଗଲା। ତାର୍ ପରେ ଆମେ କିଛି ବି ଭିଡ଼ିଓ ନାଇଁ କରି, ଏଇଟା ସିଧା ମୁଇଁ ଆପଣମାନଙ୍କର ସାଙ୍ଗେ ଖାଇବାର୍ ଟାଇମ୍ ନାହିଁ ଦେଖା ହଉଛେ। ଏଇଟା ଦେଖୁନ୍, ଆମେ ତ 1:30-2 ବଜେ ଖାଇଦେସୁଁ, ଏଇଟା 2 ବାଜିଥିଲାନ। ଆଉ ଏଇଟା ଖାଇବାର୍କେ ବି ଦେଇଦେଇଛେଁ, ମୁଇଁ ନିଜେ ମୁଇଁ ଖାଇସାଇଲିନ। ଏଇଟା ମତେ ବାବୁ ନା ହଇରାଣ କରସି ସାଙ୍ଗରେ ଖାଇଲେ, ସେଥିର୍ଲାଗି ମା କହିଲେ ଯେ ତୁଇ ଫାଷ୍ଟ ଖାଇଦେ, ତାର୍ ପରେ ମୁଇଁ ଖାଇବି। ଆଉ ଦୁଇ ଜଣ ଖାଇମୁ ହେଲେ ହଇରାଣ କରସି, ଖାଇବାର୍ ଲାଗି ନାଇଁ ଦିଏ, ସବୁ ଫିକା ଫୋପଡ଼ା କରସି। ବେଲେ ମା ଏଖେନ୍ ଖାଇବେ ବେଲେ ଏଇଟା ବସିଛେ ଟିକେ, ତାର୍ ପରେ ମୁଇଁ ନେଇଯିବି ତାକେ। ଆଉ ଆଜି ହେଇଥିଲା ଭାତ, ଡାଲି, ମୁନଗା ଆଲୁ ବାଇଗଣର ତରକାରୀ, ଆଉ କଲରା ଆଲୁର ଭଜା, ଆଉ ମାଖନ୍ ଶାଗ୍, ଏତ୍କି ହିଁ ହେଇଥିଲା। ଆଉ ମୋର୍ ଡେଲି ଲାଇଫ୍ ଆପଣମାନକେ କେନ୍ତା ଲାଗୁଛେ ଯେ କମେଣ୍ଟ କରବେ। ଆଉ ଏଟା ଦେଖୁନ୍ ବାବୁର ବଦମାସି, ସେ ହେଟା କଲରାକେ ନେଲା, ଫାଷ୍ଟ ଖାଇଲା, ପିତା ଲାଗଲା ବେଲେ ସେଟା ନାଇଁ ଖାଇଲା, ରଖିଦେଲା। ଆଉ ଏତ୍କି ହିଁ କରିଛେଁ ଭିଡ଼ିଓ, ତାର୍ ପରେ ଫିର୍ ଦେଖା ହେମା। ଚାଲୁନ୍ ଆଉ କାଣା କାଣା କରିଛେଁ ଯେ। ଆଉ ଇଟା ଦେଖୁନ୍, କାଲି ଥିଲା ସୁଶ୍ରୀର ବାର୍ଥଡେ, ଇଟା ପଠେଇ ଦେଇଛେ ସୁଶ୍ରୀ। ତାକେ ଯାହା ବି ଗିଫ୍ଟ ମିଲିଥିଲା, ତାର୍ ଅଧା ପୁରା ସିଏ ଆୟୁଷ ଲାଗି ବଟେଇ ଦେଇଛେ। ସେ କହେଲା ଯେ ଆଲୁ ଭାଇ, ଆଲୁ ଭାଇ କହେଲା, ଆଉ ଏଇଟା ସବୁ ପଠେଇ ଦେଇଛେ ସୁଶ୍ରୀ। ଆଉ ସେ କାହାକେ ବି କିଛି ନାଇଁ ଦିଏ, କିନ୍ତୁ ଆୟୁଷକେ ସେ ବହୁତ ହିଁ ଭଲ୍ ପାଏସି। ଚକୋଲେଟ୍ ଗୁଟେ ବି କିଏ କିଣିକିନା ଆଣିଦେବେ ନା, ତାହେଲେ ଯେନ୍ତା କି କହିଛେଁ, ସେ ତ ଆୟୁଷ ବୋଲିକିନା ଡାକି ନାଇଁ ଜାନେ, ଆଲୁ ଆଲୁ କହେସି, ଆଲୁ ଭାଇ, ଆଲୁ ଭାଇ, ଆଲୁ ଭାଇକେ ଦେଇଦିଅ ବୋଲିକିନା କହେସି। ଆଉ ଏଇଟା ତାକେ ମିଲିଥିଲା ତାର୍ ଗିଫ୍ଟ ଏ, ଅଧା ପୁରା ତାକେ ବଟେଇ ଦେଇଛେ, ଆଉ ସିଏ ଅଧା ରଖିଛେ। ଖେଳନା ମାନେ ବି ପାଇଥିଲା, ହେଲେ ସେରା ଖେଳନାର ନାଇଁ ଦିଏ କହେଲା। ଆଉ ଏଇଟା ଚକୋଲେଟ୍ ଫକୋଲେଟ୍ ଯାହା ବି ପାଇଥିଲା, ଏରା ସବୁ ବଟେଇ ଦେଇଛେ, ପଠେଇ ଦେଇଛେ ଏଇଟା। ବେଲେ ଏଇଟା ମୁଇଁ ସବୁକେ ଏଖେନ୍ ଏଇଟା ହଜବେଣ୍ଡ ନେଇକିନା ଆସ୍ଲେ, ବସ୍ରେ ପଠେଇ ଦେଇଥିଲେ ବେଲେ, ଏଖେନ୍ ଡ୍ୟୁଟିରୁ ଆସ୍ଲେ ବେଲେ ଏଇଟା ଆସ୍ଲା ବେଲେ ନେଇକିନା ଆସିଛନ୍। ନେଇକିନା ଆସିଛନ୍ ବେଲେ ଏଇଟା ମୁଇଁ ସବୁ କାଢ଼ି ଦେଉଛେଁ। ଆଉ ଇ ସବୁ ହିଁ ମୁଇଁ ପଠେଇ ଦେଇଛେ ସୁଶ୍ରୀ, ବହୁତ ଭଲ୍ ପାଏସି ଆୟୁଷକେ। ଆୟୁଷ ନାଇଁ ଯିବାର୍ ଯେ ବି ତାର୍ ମନ୍ ଦୁଃଖ। ଭିଡ଼ିଓ କଲ୍ କଲେ ଆଲୁ ଭାଇ, ଆଲୁ ଭାଇ କହିକିନା ଡାକୁଛେ, ଆସ ବୋଲିକିନା କହୁଛେ, ଆଉ ଆଣ୍ଟି ଆସ, ସମସ୍ତେ ଆସ ବୋଲିକିନା ଡାକୁଛେ। ହେଲେ କାଁ କର୍ମା, ଯାଇ ତ ନାଇଁ ପାରବାର୍, ଯିମା ଫେର୍ ବହୁତ ଜଲ୍ଦି ହିଁ ଯିମା। ଆଉ ଯେବେ ବି ଯିବି ଆପଣମାନକେ ଦେଖାବି ମୋର୍ ମା ଘରର୍ ଭିଡ଼ିଓ। ଆଉ ଆପଣମାନକେ ମୋର୍ ମା ଘରର୍ ସମସ୍ତଙ୍କର୍ ସାଙ୍ଗେ ମିଶାଲା ପରେ ଆପଣମାନକେ ବି ବହୁତ ହିଁ ଭଲ୍ ଲାଗ୍ବା। ଆଉ ମୋର୍ ମା ଘରର୍ ବଡ଼୍ ଫ୍ୟାମିଲି ଏ, ଆମର୍ ତ ଛୁଟିଆ ଫ୍ୟାମିଲି, ଆମେ ଚାର୍ ଜଣ ହିଁ ଅଛୁଁ। ଆଉ ତାଙ୍କର୍ ବଡ଼୍ ଫ୍ୟାମିଲି, ଜଏଣ୍ଟ ଫ୍ୟାମିଲି ଏ, ଆପଣମାନକେ ଭଲ୍ ଲାଗ୍ବା ସେନର୍ ଭିଡ଼ିଓ। ହେଲେ ଯିବି ବେଲେ ଆପଣମାନକେ ଫେର୍ ମୋର୍ ମା ଘରର୍ ଭିଡ଼ିଓ ଦେବି। ଆଉ ଏଇଟା ଦେଖୁନ୍, ମୁଇଁ ରଖିଦେବି କହିକିନା ଏଇଟା କହୁଛେଁ ବେଲେ ସେ ନାଇଁ ଦେବାର୍। ଆଉ ଚକୋଲେଟ୍ଟା ନିଜେ ନେଇକିନା ଖାଇ ଦଉଛେ। ଆଉ ନାଇଁ ଦେଲେ ସିଏ ନା, ନାଇଁ ଦେଲେ ରାଗିକିନା ପୁରା ତଳେ ହିଁ ଶୁଇଦେସି, ଦିଅ ଦିଅ କହିକିନା। ଆଉ ଏଇଟା ମିଠାଟା ବି ନେଇକିନା ସେ ଖାଇସାରି ଦେଇଛେନ। ତାର୍ ବାପାକେ ଗୁଟେ ଖୁଏଇଦେଲା ଆଉ ସେ ନିଜେ ଖାଇ ଦେଇଛେନ। ଆଉ ଏଖେନ୍ ଇଟାକେ ମୁଇଁ ସବୁକେ ଏଇଟା ବାହାର କଲି, ଏଖେନ୍ ନେଇକିନା ଫ୍ରିଜ୍ ନା ଚକୋଲେଟ୍ ମାନକେ ବି ରଖିଦେବି। ଆଉ ଇ ଡବା ନା କାଣା ଅଛେ ବୋଲିକିନା, ଲଟି ଚୋକୋପାଇ ଅଛେ କି କାଣା ଗିଫ୍ଟ ପାଇଥିଲା ବୋଲିକିନା ଭାବଲି। ଆଉ ଏଇଟାକେ ଏଖେନ୍ ମୁଇଁ ଖୁଲିକିନା ଦେଖିଲି ଯେ ସତେ ଅଛେ ଲଟି ଚୋକୋପାଇ କି କାଣା ଅଲଗା ଚକୋଲେଟ୍ କି କାଣା କାଣା ଅଛେ ବୋଲିକିନା ମୁଇଁ ନାଇଁ ଜାନି ତ। ହେଲେ ଦେଖିଲି ଯେ ପ୍ୟାକିଂ ଥିଲା ବେଲେ ଲଟି ଚୋକୋପାଇ ଥିବା କହିଲି। ଆଉ ଏଇଟା ମୁଇଁ ବାହାର କରିଦେଲି ଗୁଟେ ଜାଗା ନା ରଖିଦେବି ବୋଲିକିନା। ହେଲେ ଦେଖିଲି ଯେ ହେନ୍ତା ଜାଗା ଖାଲି ଡବା କି ହେନ୍ତା କିଛି ନାଇଁ ପାଇଲି। ଏଇଟା ବାହାର କଲି ଆଉ ଫେର୍ ହିଁ ଡବା ନା ଏଇଟା ମୁଇଁ ଭରିଦେଲି ଆଉ ରଖିଦେଲି। ଆଉ ଏଇଟା ଦେଖୁନ୍, ତାର୍ ବାର୍ଥଡେର ମିଠା ସୁଶ୍ରୀ ବଟେଇ ଦେଇଛେ ଆୟୁଷର ଲାଗି। ଆଉ ସେ ଚକୋଲେଟ୍ ଧରିକିନା ସେ ବହୁତ ଖୁସି। ଏଟା ମୁଇଁ ମିଠା ଦଉଛେଁ ଖାଇବାର୍ ଲାଗି, ଗୁଟେ ଖାଇସାରିଛେନ ଆଗନୁ, ଏଟା ମୁଇଁ ଦଉଛେଁ ବେଲେ ନାଇଁ ଖାଏ କହିକିନା ଏଟା କହୁଛେ। ଆଉ ତାର୍ ପେଟ୍ ଭରି ଥିଲେ ନା ଯାହା ବି ଦେଲେ ସେ ନାଇଁ ଖାଏ, ତାକେ ଭୋକ୍ କରବା ବେଲେ ନ ଖାଏସି। ଆଉ ତାକେ ଭୋକ୍ ନାଇଁ ଲାଗବାର୍, ଏଖେନ୍ ସେ ଖାଇଥିଲା ବେଲେ ଏଟା ଭୋକ୍ ନି କରବାର୍ ବେଲେ ମୁଇଁ ଦଉଥିଲି ବେଲେ ସେ ନାଇଁ ଖାଏ କହିକିନା ଏଟା ମୋର୍ ହାତ୍ ତାକେ ପୁରା ଅଲଗେଇ ଦଉଥିଲା। ଏଇଟା ଦେଖୁନ୍, ବାହାର୍ କରିଥିଲି ଗୁଟେ ଜାଗା ନା ଭରିଦେବି ଗୁଟେ ଡବା ନା ବୋଲିକିନା, ହେଲେ ଦେଖିଲି ଯେ ଖାଲି ନାଇଁ ଥିଲା କେନ୍ସି ବି ଡବା। ବେଲେ ଭାବଲି ଯେ ଇ ତାର୍ ଭିତରେ ହିଁ ଭରିକିନା ରଖିଦିଏଁ, ନାହେଲେ ବାବୁ ସବୁକେ ନେଇଯିବା ଆଉ ଗୁଣା କରିକିନା ହିଁ ରଖିଦେବା ପୁରା। ଦେଖୁନ୍, ଚକୋଲେଟ୍ ମାନକେ ତ କେନ୍ତା କରିଦେଲାନ ପୁରା, ପୁରା ମେଲ୍ଟ ହେଇଯାଇଥିଲା ଚକୋଲେଟ୍ଟା। ଫେର୍ ଫ୍ରିଜ୍ ନେ ରଖିଦେଲେ ଏଇଟା ଠିକ୍ ହେଇଯିବା। ଆଉ ଆଜି ତ ବର୍ଷା ହଉଥିଲା, କିନ୍ତୁ ଏଖେନ୍ ବର୍ଷାଟା ଟିକେ କମିଛେନ। ଆପଣମାନଙ୍କର ଆଡ଼େ ବର୍ଷା ହଉଛେ କି ଆଜି ନାଇଁ ହେବାର୍ ଯେ, କମେଣ୍ଟ କରବେ। ଏଟା ଦେଖୁନ୍, ସେ ଖାଉଛେ, ସବୁକେ ଏଖେନ୍ ମୁଇଁ ନେବି ଆଉ ରଖିଦେବି। ତାରପରେ ଇଟା ହେଇଗଲାନ ଇଭିନିଂର ଟାଇମ୍, ଆଉ ଏଇଟା ମୁଇଁ ଏଖେନ୍ ବନାବି ରାତିର୍ ଲାଗି ଡିନର୍। ଆଉ ଆଜି ଡିନର୍ ନା ବନବା, ଆମେ ତ ସବୁଦିନେ ରୁଟି ହିଁ ଖାଇସୁଁ। ଭାତ ବାଇଚାନ୍ସ କେବେ ମାଛ ମାଂସ ହେଲେ ବନଲେ ବନସି, ନାହେଲେ ନାଇଁ। ପ୍ରାୟ ସବୁଦିନ ହିଁ ତ ରୁଟି ଖାଇସୁଁ। ବେଲେ ଏଟା ମୁଇଁ ତରକାରୀ ବନେଇ ଦଉଛେଁ ପୁଟଲ ଆଉ ଆଲୁର। ମୁଇଁ ପୁଟଲ ଆଉ ଆଲୁକେ ଆଗନୁ ଭାଜିକିନା ରଖିଦେଇଛେଁ। ଆଉ ଏଇଟା ଏଖେନ୍ ମସଲାକେ ମୁଇଁ କଷିଦେବି, ତାରପରେ ରାନ୍ଧବି। ଆଉ ଏଇଟା ତରକାରୀ ପୁରା ନାଇଁ କରେଁ, ଟିକେ ଶୁଖା ଶୁଖା ଟାଇପ୍ର ହିଁ, ମାନେ ରୁଟି ସାଙ୍ଗରେ ଯେନ୍ତା କି ଖାଇଲେ ଭଲ୍ ଲାଗ୍ବା, ସେ ଟାଇପ୍ର ହିଁ କରବି। ଆଉ ଚାଲୁନ୍ ତାହେଲେ ଦେଖୁନ୍ କେନ୍ତା କରୁଛେଁ ଯେ। ଏଇଟା ଦେଖୁନ୍, ମୋର୍ ମସଲା ଟିକେ ମୁଇଁ ଭଲସେ ଏଖେନ୍ କଷିଦେବି ପୁରା। ତାରପରେ ଭାଜିକିନା ଆଗନୁ ରଖିଛେଁ, ସେଟାକେ ବି ଦେଇଦେବି। ଆଉ ଭାଜବାରଟା ମୁଇଁ ଆପଣମାନକେ ନାଇଁ ଦେଖେ। ମୁଇଁ ବୋଧେ ଥରେ ଗୁଟେ କେତେ ଭିଡ଼ିଓ ନାଇଁ ତାର୍ ରେସିପି, ମୁଇଁ ପୁଟଲ ଆଲୁର ତରକାରୀ କେନ୍ତା କରସିଁ ଯେ ତାର୍ ରେସିପି ଦେଇଛେଁ, ସେଥିର୍ଲାଗି ଭାବଲି ଯେ ନାଇଁ ଦିଏଁ। ଆଉ ଏଇଟା ମୁଇଁ କରୁଛେଁ ବେଲେ ଦେଖେଇ ଦଉଛେଁ। ଆଉ ସେଇଟା ଦେବାର୍ ଲାଗି ଟିକେ ଭଲ୍ ନାଇଁ ଲାଗେ ବେଲେ ଏଇଟା ନାଇଁ ଦେଇ। କେନ୍ତା କରୁଛେଁ ଯେ ଖାଲି କରୁଛେଁ ବେଲେ ତ ଦେଖାବି। ଆଉ ଡେଲି ବ୍ଲଗ୍ ନା ତ ଇ ସବୁ ହିଁ ଜିନିଷ୍ ଯିବା, ମୁଇଁ କାଣା କରୁଛେଁ ଯେ, ଆଉ କେନ୍ତା ଲାଗୁଛେ ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍ ଗୁଟେ ବି କରିଦେବେ। ଆଉ ଏଇଟା ଦେଖୁନ୍, ଇଏ ନା ତାର୍ କାମ୍ ଏ, ମୁଇଁ ରନ୍ଧାବଢ଼ା କଲା ବେଲେ ସିଏ ଆସ୍ବା, ଆଉ ଗେଲ ହେବାର୍ ଲାଗି ତାକେ ବହୁତ ମନ୍ ଲାଗ୍ସି ଏଟା। ଏଟା ସେ ମା ନା ଟିକେ ଗେଲ ହେଲା, ତାରପରେ ଏଟା ମନିକେ ପଲେଇ ଆସିଛେ। ଆଉ ଏଇଟା ନା ସେ ତାକେ ନା, ଏଟା ଟାଇମ୍ ହେଇଯାଇଥିଲା ନା 7:30, ଆଉ ସେ ଆଜି ଦିନ ବେଳା ଟିକେ ନି ଶୁଇ ଭଲସେ, ବେଲେ ଏଟା ତାକେ ନିଦ ଲାଗୁଥିଲା। ବେଲେ ଏଖେନ୍ ଶୁଇ ପଡ଼ବା ହେଲେ ନାଇଁ ଖାଏ, ଆଉ ଶୁଇ ପଡ଼ବା ହେଲେ ରାତି ହଇରାଣ କରସି। ସେଥିର୍ଲାଗି ଏଟାକେ ମୁଇଁ ଟିକେ ଏଟା କୁତୁ କୁତୁ କରିଦଉଥିଲି ବେଲେ ସେ ଏଟା ହସୁଛେ। ମା ଏଟା ହାତ୍ ଛୁଁ ହାତ୍ ଛୁଁ କଲେ ବେଲେ ସେ ପୁରା ଖୁସି ହେଇକିନା ହସୁଛେ। ଏଖେନ୍ ଶୁଇବାର୍କେ ତାକେ ନାଇଁ ଦିଏଁ, ତାକେ ଖୁଆବି। ଏଟା ତରକାରୀ ବନେଇ ସାରିଲେ ରୁଟି ବନାବି, ତାରପରେ ତାକେ ଖୁଆବି, ଆଉ ତାରପରେ ଯାଇକିନା ଶୁଆବି, ନାହେଲେ ସେ ରାତି ବହୁତ ହଇରାଣ କରସି। ଏଟା ଦେଖୁନ୍, ହାଚୁ ହାଚୁ କରୁଛେ ମା କରୁଛନ୍ ବେଲେ। ଆଉ ବାବୁର ଏନ୍ତା ହିଁ ଚାଲିଥିସି ଦିନ ସାରା ତାର୍। ଆଉ ଏଟା ମୋର୍ ମସଲାଟା କଷି ହେଇଗଲାନ। ତାରପରେ ଏଟା ଦେଖୁନ୍, ଗୁଟେ ଆଲୁଟା ନାଇଁ ଭାଜିଥିଲି, ଆଉ ମାନେ ଆଲୁ ଆଉ ପୁଟଲକେ ଭାଜି ଦେଇଥିଲି। ଆଉ ଇ ଆଲୁଟା ନା କମିଗଲା ଆଲୁ ଲେଖେ ମତେ ଲାଗଲା ବେଲେ ଚନା ବି ସିଝେଇଛେଁ ଏଠାନେ ଦେବାର୍ ଲାଗି। ଆଲୁ, ପୁଟଲ, ଚନା ସବୁ ଦେଇକିନା କରବି। ବେଲେ ତାର୍ ସାଙ୍ଗେ ଏଟା ଆଉ ଗୁଟେ ଆଲୁ ସିଝେଇଥିଲି ଯେ ସେଟାକେ ନାଇଁ ଭାଜି, ସିଝାଟା ନୁ ହେନ୍ତା ଦେଇଦେବି। ଆଉ ଏଟା ଦେଖୁନ୍, ଟିକେ ଚଲେଇ ଦଉଛେଁ। ଆଉ ଏଟା ଚଲଉଥିଲି ଆଉ ମା ଭିଡ଼ିଓ କରିଥିଲେ, ଆଉ ବାବୁ ନା ମୋବାଇଲଟା ପୁରା ତଳେ ପକେଇଦେଲା। ବେଲେ ତାରପରେ ଆଉ ହେନୁ ନାଇଁ କରି ଏଟା ମୁଇଁ ଭାଜି ପୁରା କଷି ହେଇଯାଇଥିଲାନ, ତାରପରେ ଏଟାକେ ପାଏନ୍କେ ଦେଇ ଦେଇଛେଁ। ଦେଖୁନ୍, ଟିକେ ଜଷ୍ଟ ପାଏନ୍ ଦେଇକିନା ଏଟାକେ ଚଲଉଛେଁ। ଆଉ ଏଟା ଚନାକେ ବି ଦେଇଦେଲି ଏଖେନ୍। ଚନାଟା ଭାବଲି ତରକାରୀଟା ବେଶୀ ହେଇଯାଇଥିଲା ନା, ବେଲେ ଦେବି କି ନାଇଁ ଦିଏଁ ଭାବଲି, ଫେର୍ ହେନୁ ଦେଇଦିଏଁ, ସିଝେଇଛେଁ ମାନେ ଦେବାର୍ ଲାଗି ବେଲେ ଭଲ୍ ଲାଗ୍ବା କହିଲେ ଆଉ ଦେଇଦେଲି। ଆଉ ଏଟା ଖାଇ ପିଇ ସାଇଲା ପରେ ମୁଇଁ ଭଏସ୍ ଓଭର୍ ଦଉଛେଁ, ଆଉ ଭଲ୍ ବି ଲାଗୁଥିଲା ତରକାରୀଟା। ଏନ୍ତା ସବୁ ମିକ୍ସ କରିକିନା କଲେ ତରକାରୀ ବି ଭଲ୍ ଲାଗ୍ସି, ଖାଲି ପୁଟଲ୍ ଆଲୁର କଲେ ବି ଭଲ୍ ଲାଗ୍ସି। ଆଉ ତାଙ୍କେ ବି ଭଲ୍ ଲାଗୁଥିଲା, ଭଲ୍ ଲାଗୁଛେ ବୋଲିକିନା କହିଲେ। ଏଟା ଫୁଟିଗଲାନ। ଆଉ ଆଜି ଇସବୁ ହିଁ ଥିଲା ମୋର୍ ବ୍ଲଗ୍ ନା। ଏଟା ଆଉ ଟିକେ ପୁରା ଚଲେଇ ଚୁଲା ଦେବି, ଆଉ ଏଟା ପୁରା ଶୁଖା ହିଁ କରିଦେବି। ଆଉ ଏଇଟା ମୋର୍ ତରକାରୀ ଏତ୍କିରା ହିଁ କରିବି। ଆଉ ଏଇଟା ରେଡି ହେଇଗଲା ମୋର୍ ତରକାରୀ। ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ତ ମୁଇଁ ତରକାରୀ କରବାର୍ ଯାକେ ଭିଡ଼ିଓ ଦେଖେଇଥିଲି, ତାର୍ ପରେ ଆଉ ନାଇଁ କରିନ ଆମର୍ ଖାଇବାର୍ ପିଇବାର୍ଟା। ଆଉ ମୁଇଁ ତରକାରୀ ବନେଇ ସାଇଲି, ତାର୍ ପରେ ରୁଟିକେ ବି ବନେଇଦେଲି। ଆଉ 9, 9:30 ବଜେ ଇଟା ଆମେ ଖାଇଦେନୁ। ଆଉ ଖାଇ ପିଇ ସାରିକିନା ଇଟା ସବୁ କାମ୍ ଧାମ୍ ବି ସାରିଦେଲିନ। କାମ୍ ଧାମ୍ ସାରି ସାଇଲା ପରେ, ଖାଇ ପିଇ ସାଇଲୁ, ତାର୍ ପରେ କାମ୍ ବି ସବୁ ସାରିଦେଲିନ। ଆଉ ଇଟା ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଉ ଇଟା 10 କି 10:30 ଏନ୍ତା ହେଇଗଲାନ, ନାଇଁ ଦେଖବାନ ଟାଇମ୍, ମତେ ଲାଗୁଛେ 10 ବାଜିଛେ ବୋଧେ। ଆଉ ଇଟା ଆପଣମାନଙ୍କର ସାଙ୍ଗେ କଥା ହଉଛେଁ, ଆଉ ଭିଡ଼ିଓଟା ମୋର ଏଣ୍ଡ ନାଇଁ କରିଥିଲି, ଭାବଲି ଯେ ଏଖେନ୍ ଆପଣମାନଙ୍କର ସାଙ୍ଗେ ଇଟା କଥା ହେବି ଆଉ ଭିଡ଼ିଓଟାକେ ଏଣ୍ଡ କରିଦେବି। ତାହେଲେ ଚାଲୁନ୍, ମୋର୍ ଭିଡ଼ିଓକେ ମୁଇଁ ଇନା ଏଣ୍ଡ କରୁଛେଁ। ଫିର୍ ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡ଼ିଓ ନା। ଆଉ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରବେ। ଯଦି ଭଲ୍ ଲାଗିଛେ ତାହେଲେ ଲାଇକ୍ ଗୁଟେ କରିଦେବେ। ଆଉ ଯେନ୍ ମାନେ ନୂଆ ଅଛନ୍ ଆଉ ଭିଡ଼ିଓ ଭଲ୍ ଲାଗୁଛେ, ସବସ୍କ୍ରାଇବ୍ ନାଇଁ କରି ଆଉ ଦେଖୁଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଦବେଇ ଦେବେ ଆଉ ଅଲ୍କେ ସିଲେକ୍ଟ କରିଦେବେ, ଯାହାର୍ ଦ୍ୱାରା କି ମୁଇଁ ଯେନ୍ ବି ନୂଆ ନୂଆ ଭିଡ଼ିଓ ଅପଲୋଡ଼ କରବି, ସେଟା ଆପଣମାନଙ୍କର ପାଖକେ ନୋଟିଫିକେସନ୍ ଯିବା। ତାହେଲେ ଚାଲୁନ୍, ଆଉ ସମସ୍ତଙ୍କେ ଗୁଡ୍ ନାଇଟ୍, ଗୁଡ୍ ନାଇଟ୍ ଆଉ ବାଏ ବାଏ।